ଏଜ୍ ଶ୍ରାବଣ ମାସର 2 ନମ୍ବର ସୋମାର ଦିନ। ଗାଧି ପାଧି କରି ଦୁକାନକେ ବାହାରଲି। ଦୁକାନ ଯିବାର ଆଘନୁ ସରଣ୍ଡା ଶିବ ମନ୍ଦିରକେ ଯିମି ବୋଲି ଭାବଲି। କେନ୍ତା ବେଲେ NHର ଇଆଡ଼େ ମୋର୍ ଦୁକାନ ଆର୍ ଆର ଫାଲେ ଶିବ ମନ୍ଦିର। ହେଥିର୍ ଲାଗି ମନ୍ କଲେ ମୁଇଁ ଘାଏଁ ଘାଏଁ ବୁଲି ଆସି ମନ୍ଦିର ଆଡ଼ୁ। ମନ୍ଦିରକେ ସାଙ୍ଗେ ଯିମା ବୋଲି ଇ ମହାପୁରୁଟା ମତେ ବନେ ବେଲୁ ଛକନୁ ବାଟ୍ ଦେଖୁଥିଲେ। ଆସଲି କି ଦୁହେଁ ମିଶିକରି ମନ୍ଦିର ଭିତରକେ ଗଲୁ। ମନ୍ଦିର ଆଜ୍ ବହୁତ ଭିଡ଼, ଲୋକମାନେ ରାତିନୁ ଆସିକରି ଇନୁ ଧାଡ଼ି ଲମିଛନ୍। ମୋର୍ ନୂଆ ଚପଲ ନାଇଁ ଚୁରାବେ ବୋଲି ଦୁହି ଚପଲକେ ଇଆଡ଼େ ସିଆଡ଼େ ରଖଲି ଆର୍ ଭିତରକେ ଗଲି। ଦୁକାନ ଖୁଲବାର ଲେଟ୍ ହେବା ବୋଲିକରି ଆମେ ବାହାରୁ ମୁଡ଼ିଆଟେ ଲେଖା ମାରିକରି ଆସଲୁ। ବାହାରେ ଖିଚଡ଼ି ଭୋଗ ଦଉଥିଲେ, ଦୁହେଁ ଦନେ ଲେଖା ଖାଇକରି ଦୁକାନକେ ବାହାରଲୁ। ମନ୍ଦିରନୁ ବାହାରଲ କି ଇଟା ଛକ୍ ଏ, ଯେନ୍ଟା କି ମନ୍ଦିର ଛକ୍ କହେସନ୍। ଇନୁ କ୍ରସ୍ କରଲ କି ଆର ଫାଲେ ଯେନ୍ଟା ଭୁଇଁପାଲି ରାସ୍ତା, ଇଟା ମୋର୍ ଦୁକାନ। ଦୁକାନ ଖୁଲି ସାରଲି କି ଘାଏଁ ଗଲା ପରେ ଇ ଦାଦା ସାମାନ ଦେବାର୍କେ ଆସଲେ। ତାର୍ ଘାଏଁ ଗଲା କି ଅତାବିରାର ଜନାଶୁନା ବିଜନେସମ୍ୟାନ ଫରିଦ ଦାଦା ଦୁଃଖ ସୁଖ ହେବାର୍ ଲାଗି ଆସଲେ। 12 ବଜେ ଆଡ଼େ ଛକ୍ ଆଡ଼ୁ ଗୁଟେ ଚକା ଫାଟବାର ଆବାଜ ଆଏଲା। କଷ୍ଟମର ଖାଲି ହେଲେ କି ମୁଇଁ ବି କାଣା ହେଇଛେ ବୋଲି ଦେଖବାର୍ ଲାଗି ଗଲା ବେଲକି ଇ ଗାଡ଼ିଟା ଡିଭାଇଡର ଥି ପିଟି ହେଇଛେ। କାହାରିର୍ କିଛି ନାଇଁ ହୋଇ। ଏକ୍ସିଡେଣ୍ଟ ହେବାର କାରଣଟା ଇଟା ଯେ ଟ୍ରକ୍ ଗୁଟେ ଚକା ଫାଟିଗଲା, ତାର୍ ପଛାଡ଼େ ଆଉଥିବା କାରଟା ଡରହେ ସାଇଡ୍‌କେ ଠୁକି ନେଇଛେ।